ହ୍ୟାଲୋ ଗାଇସ୍, ବର୍ତ୍ତମାନ ଆମେ ଆମର୍ ମେକା ବାରିକେ ଯାଉଛୁଁ ଦେଖ। ଆଉ ଏଇଟା ମେକା ତୁଲମୁ, ପୁରା ବତରି ଗଲାନ ସବୁ। ଏ ମୋର୍ ସୁନ୍ଦରୀ ଜହ୍ନ। ଦେଖ, କେତେ ମେକା ହେଇଗଲାନ, ପୁରା ଡାଲିଆ ଥି ଡାଲି ହେଇଗଲାନ, ପୁରା ସବୁ ବତରି ଯାଇଛେ। ହେଟା ମିଠା ମକା ଯେ ଚାଟି ହଉଛନ୍। ହେଲା, ସୁଇଟ୍ କର୍ନ ବଲସନ୍ ପରେ ଏଟାକେ ଇଂଲିଶରେ, ମିଠା ମକା। ହାଏ ଫ୍ରେଣ୍ଡ, ଇଆଡ଼େ ଆସ, ପୁରା ମକା କିଏ କିଏ ଖାଇବ ଦେଖ। ସମକୁ ଗୁଟେ ଗୁଟେ ଦିଆହେବା, ସମସ୍ତେ ଆସ ଆମର୍ ଘରକେ ସିଝେଇ କରି। ବାହାରଲ କାଏଁ ହିଆଡ଼ୁ? ଆର୍ ଅଛି କେଁ? ଆନିକରି ଆସ, ଏଇଠି ରଖ। ହେଇଗଲା। ଇହାଦେ ବର୍ତ୍ତମାନ ଘରକେ ଆନିକରି ଏଟା ମେକା ଛଣଉଛୁଁ, ଆରୁ ସବୁ ମେକା ଛଣେଇ ସାରିଲିନ। ଆରୁ ସୁର୍ତିନି ମା ଏକଲା ଛଣଉଛନ୍, ସଭେ ଇଆଡ଼େ ବସିଛନ୍। ଦେଖ, ପୁରା ଭାଙ୍ଗି ଦେଇଛନ୍ କଚ୍ କଚ୍। ଜହ ନାଇଁ ବତରି ଭଲ୍ କରି, ପୁରା ଅଧା କଷି ଅଛେ। ଏଟା ସିଝାଇଲୁନ ଗ୍ୟାସ୍ରେ, ଗ୍ୟାସ୍ ଜଲୁଛେ ଦେଖ, ଗ୍ୟାସ୍ ଚୁଲ୍ହା। ପୁରା ସିଝେଇ ସାରିଲୁନ ପୁରା। ମେକା ଆସ କିଏ କିଏ ଖାଇବ ବୋଲେ, ଟେଷ୍ଟ ଲାଗୁଛେ। ଭାଗ୍ କରୁଛନ୍ ଏଟା, ସବୁ ଛୁଆମାନକୁ ଦଉଛନ୍, ୟଶକେ, ସୁରତିକେ, ନୀଲ, ମୋର୍ ମା, ମୁଇଁ, ତାମାନେ ସମସ୍ତେ ଖାଉଛୁଁ। ୟା, କେନ୍ତା ସୁଇଟ୍ ଦିଶୁଛେ ମେକା ବି। ପୁରା ଏଟା ଫାରା ନାଇଁ ଗୁନ୍ଦଲେ ହଉଛେ।